ଆଜିର୍ କବିତା ହେଲା ସମିଆକେ ନେଇକରି, ଆଉ କବିତାର ଶୀର୍ଷକ ହଉଛେ ସମିଆ। ନାଇଁ ଜାନି ତାର୍ ଆରମ୍ଭ କେନୁ ଆର୍ କେନ୍ଠାନେ ଯାଇ ଅଟକିବା। ନାଇଁ ଜାନି ତାର୍ ଆରମ୍ଭ କେନୁ ଆର୍ କେନ୍ଠାନେ ଯାଇ ଅଟକିବା। ନାଇଁ ସେ ଇଟା ଭରା ନଦୀର୍ କୁଟାଟେ ଯେ ଖଏଣତରେ ଯାଇ ଲଟକିବା। ଯେନ୍ ଜିନିଷ୍କେ ଦେଖମା ବଏଲେ ଥାକି ବସୁଛନ୍ ଛନେ, ଯେନ୍ ଜିନିଷ୍କେ ଦେଖମା ବଏଲେ ଥାକି ବସୁଛନ୍ ଛନେ, ତାର୍ ବାଟେ ସେ ଦିନ୍ ରାଏତ୍ ଚାଲେ, କାହାର୍ କଥା ନାଇଁ ଶୁନେ। ସବକେ ଶିଖାସି ବାଟ୍ ଚାଲବାର୍କେ, ତାର୍ ସାଙ୍ଗେ ହାତ୍ ମିଶେଇ, ସଂସାର ସାଗରେ ସେ ବୁଡ଼ି ଯାଇଛେ, ଯେ ତାର୍ ଠାନୁ ହାତ୍ ନେଇଛେ ଛଡ଼େଇ। ନାଇଁ ଚିହ୍ନି ଯେ ଭଲ୍ ଭାବେ ତାହାକେ, ଦୁଃଖେ ଯାଇଛେ ଭାସି, ଯେ ଚିହ୍ନିଛେ ଜୀବନଟା ସାରା, ଜିଇଛେ ହସି ହସି। ତାର୍ ସାଙ୍ଗେ ଟିକେ ଚାଲବାର୍ ଶିଖ, ତାର୍ ସାଙ୍ଗେ ଟିକେ ଚାଲବାର୍ ଶିଖ, ନାଇଁ ମାନିକରି ହାର୍। ତାର୍ ସାଙ୍ଗେ ଟିକେ ଚାଲବାର୍ ଶିଖ, ନାଇଁ ମାନିକରି ହାର୍। ଇ ଦୁନିଆନେ ଅସଲ୍ ଜିନିଷ୍ ସମିଆ ନାଁଟା ତାର୍, ସମିଆ ନାଁଟା ତାର୍, ସମିଆ ନାଁଟା।